ଆଜିକାଲି ଯାଏଁ କାମ କର ହୋ, ଆଧାର କାର୍ଡ ସହ ମୋବାଇଲ ନମ୍ବର ନିହାତି ଦରକାର ଆଜ୍ଞା, ନାଇଁ ହେଲେ ତ ଟୋଟାଲ ନାଇଁ ହେବା। ଏନ୍ତା କି ଦେଖୁଁ ବୋଇଲେ ଟୁକେଲ ଦେଖି ଯାଇଛ ବୋଇଲେ ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ କରିଛ କି ନାଇଁ ବୋଲି ପଚରଉଛନ୍ ଟୁକେଲ ଘରେ, ପିଲା ଘରେ ବି ହେନ୍ତା ବୋଲୁଛନ୍ ବୋଇଲେ ମହାନ ମୁସ୍କିଲ କଥା। ଆର୍ ସେଟା ଫିର୍ ଆପଣଙ୍କର ଲାଗି ସୁବିଧା ହେଇଛେ ଇଥର, ଆପଣକେ ଆର୍ ଯେନ୍ ଆଧାର ସେଣ୍ଟରକେ ପୁରା ଯିବାର୍ ନାଇଁ ପଡ଼େ, ଘରେ ବସିକରି ପୁରା ମ୍ୟାଚ୍ ମୁଡ଼ବେ ଆର୍ ଆରାମସେ ନିଜର ମୋବାଇଲ ନେ ଏକା ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ କରବେ। ଆଉ ସେ ତରିକାଟା ମୁଇଁ ଆପଣକେ ଶିଖାବି, କୌଣସି CSC centre ଯିବାର୍ ନାଇଁ ପଡ଼େ କିମ୍ବା କୌଣସି ଆଧାର ସେଣ୍ଟରକେ ଯିବାର୍ ନାଇଁ ପଡ଼େ। ଆଧାର ସେଣ୍ଟର ଯାଉଛନ୍ ବୋଇଲେ ଆପଣଙ୍କର ଦେଖନୁ ଦିନ ଗୁଟର କବାର୍ ଯିବା, ଫେର୍ ତେଲ୍ 50 ଟଙ୍କା କି 100 ଟଙ୍କା ତେଲ୍ ପକାବେ, ତେ ଆଧାର ସେଣ୍ଟର ବାଲାକେ 100-200 ଟଙ୍କା ଦେବେ, ଗଲା ଦିନ ଗୁଟର କାମ କବାର ବରବାଦ। ଏବେ ଆପଣଙ୍କର ଲାଗି ସୁବିଧା ହେଇଛେ ଯେ ଘରେ ବସିକରି ଆପଣ ନିଜେ କରବେ, ଆର୍ ଦରକାର ନାଇଁ ଇଆଡ଼େ ସିଆଡ଼େ ଯିବାର୍। ତ ସେଥିଲାଗି ପହେଲା କର ଦେଖୁଛନ୍ ବୋଇଲେ ଆଜ୍ଞା, ନିହାତି ଭାବରେ ଟିକେ ଖରାପ ନାଇଁ ଭାବେ, ହୁଲୁହୁଲି ଗୁଟେ ଦେବେ, ନାଇହେଲେ ଉନା ଉନି ଗୁଟେ ଦିଅନ୍। ଆସନ୍, ମୁଇଁ ବତେଇ ଦଉଛେ ଆପଣ କେନ୍ତା କରି ନିଜେ କରବେ ଆଜ୍ଞା, ପୁରା ମୋବାଇଲ ନେ କରବେ। ଆର୍ ଏନ୍ତା ହିସାବେ ଶିଖାମି ମୁଇଁ। ମୋର୍ ଭିଡିଓଟା ଯଦି ଯେକୌଣସି ଲୋକ୍ ଯଦି ଦେଖିଦେବା, ପୁରା ବିନ୍ଦାସ ଆରାମସେ ଶିଖି ପାରବା। ଯଦି ଆପଣ ଶିଖି ନାଇଁ ପାରୁଛନ୍ ବୋଇଲେ ଆପଣର ପଡ଼ା ପାଟକିର କେନ୍ ଛୁଆ ପିଲା ଗୁଟକେ ଦେଖେଇଦେବେ ହୋ, ହଟାକେ ଆର୍ ନାଇଁ ଜାନୁଛନ୍ କେଁ। ଏଥିର୍ ଲାଗି ଦେଖନ୍, ଆପଣଙ୍କର ମୋବାଇଲର ଗୁଟେ ବ୍ରାଉଜର ପ୍ଲେ ଷ୍ଟୋରକେ ଆସବେ। ପ୍ଲେ ଷ୍ଟୋରରେ କାଁ କରବେ, FACE, face RD app. ଇ ଆପ୍‌ଟା ଯେନ୍ଟା କି ଆପଣ ଡାଉନଲୋଡ୍ କରବେ, ଇଟା ଗୁଟେ ଯେନ୍ଟା କି ଆପଣ ଡାଉନଲୋଡ୍ କରା ପଡ଼ବା। ତ ଇ ଆପ୍‌ଟା ଯେନ୍ଟା କି ଆପଣ ଡାଉନଲୋଡ୍ କରିନେବେ ଆଜ୍ଞା। ହେଲେ ଆପଣଙ୍କର ମୋବାଇଲରେ ଗୁଟେ ଓପନ୍ କରବେ, ଯେନ୍ଟା କି ପ୍ଲେ ଷ୍ଟୋରକେ। ପ୍ଲେ ଷ୍ଟୋରକେ ଓପନ୍ କଲା ପରେ ଦେଖନ୍, ଇନେ ଲେଖା ହଉଛେ ଆପଣ ଫେସ୍ RD, ମନେ ରଖନ୍, ଫେସ୍ RD app ବୋଲି ରହୁଛେ। ତ ଇଟାକେ ଏଖା ଆପଣମାନେ ଡାଉନଲୋଡ୍ କରବେ। ପହେଲା ଗୁଟେ ଷ୍ଟେପ୍‌ରେ ଆପଣମାନେ ଡାଉନଲୋଡ୍ କରବେ। ଦେଖନ୍, ଯଦି ଆପଣମାନେ ଡାଉନଲୋଡ୍ କରିଛନ୍ ବୋଇଲେ ଆଧାର ଫେସ୍ RD ଲେଖବା ଆଜ୍ଞା, ଇଟା ଗୁଟେ ଡାଉନଲୋଡ୍ କରବେ। ତାପରେ ଆଉ ଗୁଟେ ଆପ୍ ଆପଣକେ ଡାଉନଲୋଡ୍ କରା ପଡ଼ବା। ପୁରା ଦୁଇଟା ଆପ୍ ଡାଉନଲୋଡ୍ କରୁଛନ୍ ବୋଇଲେ ଆପଣଙ୍କର ହେଇଯିବା। ଆଉ ଗୁଟେ ହେଲା ଆପଣ ଆଧାର, ADHAR, ଆଧାର ଲେଖିକରି ସର୍ଚ୍ଚ କରବେ। ଆଧାର ଲେଖିକରି ସର୍ଚ୍ଚ କରୁଛନ୍ ବୋଇଲେ ଆପଣ ଇ କଲର୍‌ର ଫଟୋ ଏକା ଡାଉନଲୋଡ୍ କରବେ, ବାକିଟା ଡାଉନଲୋଡ୍ ନାଇଁ କରବେ, ହେଟା କଲେ ଅଲଗା ହେଇଯିବା। ତାପରେ ଦେଖନ୍, ଇଟା ଏକା ଡାଉନଲୋଡ୍ କରିଦେବେ। ଇଟା ଡାଉନଲୋଡ୍ କଲେ କାଁଟା ହେବା ଆଜ୍ଞା? ଦେଖନ୍, ଇଟା ଇନଷ୍ଟଲ୍ କରବେ। ପହେଲା ପୁରା ବଢ଼ିଆ ହିସାବରେ ଦେଖନ୍, ଇଟା ଇନଷ୍ଟଲ୍ କଲା ପରେ କାଁ ହେବା ନା, ଆପଣଙ୍କର ଯେନ୍ଟା କି ଆକ୍ଟିଭ୍ ହେଇଯିବା ଆଜ୍ଞା। ତାପରେ ଦେଖନ୍, ଇଟାକେ ଆମେ ଓପନ୍ ଅପସନ୍‌ରେ ଓପନ୍ କର୍ମା। ଓପନ୍ କରିଦେବେ। ଓପନ୍ କଲା ପରେ ଅଲୱେରେ କ୍ଲିକ୍ କରବେ, ଆଉ ଥରେ ଅଲୱେରେ କ୍ଲିକ୍ କରବେ, ଆର୍ ଥରେ ଅଲୱେରେ କ୍ଲିକ୍ କରବେ। ତିନ୍ ଚାର୍ ଥର ମାଗୁଛେ, ତିନ୍ ଚାର୍ ଥର ଇଟାକେ କ୍ଲିକ୍ କରବେ। ତାପରେ ଡିସ୍କଭର ଫେସ୍ KYC ଲେଖୁଛେ, ଇଟା ଯେନ୍ଟା କି ଆପଣ ନିଜର ମୁହଁଟା ଦେବା ପଡ଼ବା। ତାପରେ ନେକ୍ସଟ ଅପସନ୍, ଏନ୍ତା ପୁରା ନେକ୍ସଟ କରାଦେଲେ ପଲେଇ ଆସବେ, ପୁରା ଆସବେ। ଆସଲା ପରେ ଦେଖନ୍, ଇନେ ଗୁଟେ ଅପସନ୍ ଦଉଛେ ଆଜ୍ଞା ଆପଣକେ, ଲେଖୁଛେ "I am ready with my Aadhaar", ଯେ ମୋର୍ ପାଖେ ଆଧାର କାର୍ଡ ଅଛେ ବୋଲି କହେବେ। ତାପରେ ଏଟାକେ ଧୀରା କରି ହାତକେ ଠଟେଇ ଦେବେ, ବାସ୍, ଭେରି ଗୁଡ୍। ଏତ୍କି ଯଦି କରିଦଉଛନ୍, ତାପରେ ଏଣ୍ଟର ଆଧାର ନମ୍ବର, ଇନେ ଆପଣଙ୍କର ଆଧାର ନମ୍ବରକେ ଡେବିଆ ଭୁଞ୍ଜିଆ ପୁରା ବିନ୍ଦାସ 12ଟା ନମ୍ବର ଚିପି ଦେବେ ଫଟାଫଟ। ଆସନ୍, ବତେଇ ଦଉଛେଁ। ଇନେ ଆଧାର ନମ୍ବର ଦି ସାରଲା ପରେ ଦେଖନ୍, ପହେଲା କାଁ କରବେ, ତାପରେ ତଲେ ଲେଖା ହେଇଛେ କଣ୍ଟିନ୍ୟୁ, ଇ ଉପରେ ହାତକେ ଧୀରା କରି ଠଟେଇ ଦେବେ। ତାପରେ ଦେଖନ୍, ଟର୍ମ ଆଣ୍ଡ କଣ୍ଡିସନ୍ ଅଛେ, ଇ ଟର୍ମ ଆଣ୍ଡ କଣ୍ଡିସନ୍‌ରେ ଓକେ ମାରବେ। ତାପରେ ପ୍ରୋସିଡ୍ ଅପସନ୍‌ରେ ପ୍ରୋସିଡ୍ କରବେ। ତାପରେ ଆପଣ ସିମ୍ ଗୁଟେ ଭେରିଫିକେସନ୍ ହେବା, ଆପଣ ଯେନ୍ ନମ୍ବର ରଖିଛନ୍, ତ ମୋବାଇଲ ନମ୍ବର ଗୁଟେ ଭେରିଫିକେସନ୍ ହେବା। ଆପଣ ଯେକୌଣସି ଫୋନ୍‌ରେ କରିପାରବେ, ଆପଣ ଅଲଗା ଲୋକର ଆଧାର କାର୍ଡ ସଙ୍ଗେ ଲିଙ୍କ୍ ଥାଉ ବା ନାଇଁ ଥାଉ, କିଛି ଅସୁବିଧା ନାଇଁ। ତାପରେ ସେଣ୍ଡ SMS ନେ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଦେଖନ୍, ଇନେ ଲେଖଲା "SMS send successful, verification mobile number" ବୋଲି ଲେଖି ଦଉଛେ। ଇଟା ଦେଖିଦିଅ, ମୁଲ ମୁଲ ଘାଏ ଘାଏ ହସି ଦିଅ, ବଢ଼ିଆ ଲାଗ୍ବା ଆପଣକେ। ଦେଖନ୍, ତାପରେ କାଁ କରବେ, କଣ୍ଟିନ୍ୟୁ ଫେସ୍ ଆଇଡେଣ୍ଟିଫିକେସନ୍, ମାନେ ଇନେ କହୁଛେ ଆପଣଙ୍କର ଚେହେରାକେ ଟିକେ ଦେଖା ହୋ ପ୍ରଭୁ ବୋଲୁଛେ। ଇନେ ଆମେ କାଁ କର୍ମା, ନିଜର ଚେହେରାକେ ଟିକେ ମୁଲ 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 ଦେଖିଦେମା। ଦେଖନ୍, ନିଜର ଚେହେରାକେ ଦେଖାଲେ, ତାପରେ ଆଧାର ସକ୍ସେସଫୁଲ ଗଲା। ହେଲା ପରେ କାଁ ହେବା ନା, ଇଟା ଯେନ୍ଟା କି ଆରାମ ପ୍ରୋସିଡ୍ ଅପସନ୍‌ରେ ପ୍ରୋସିଡ୍ କରିଦେମା। ପ୍ରୋସିଡ୍ କରିଦେଲା ପରେ ଇନେ ଯେନ୍ଟା କି ଆପଣ ପିନ୍ ନମ୍ବର ଗୁଟେ ବନାବେ, ଛଅଟା ନମ୍ବର, ଯେନ୍ ଛଅଟା ନମ୍ବର ସବୁଦିନ ଲାଗି ଆପଣଙ୍କର କାମରେ ଆସବା। ତ ଭାବି ଚିନ୍ତିକ ସେ ନମ୍ବରଟା ବନାବେ। ଥର ସେ ନମ୍ବର ଦେବେ, ପୁଣି ଆର୍ ଗୁଟେ ଥର ସେ ନମ୍ବର ଡାଲବେ ଆଜ୍ଞା, ଯେନ୍ଟା ନମ୍ବର ବନେଇଥିବେ, ଛଅଟା ନମ୍ବର ବନାବେ। କରି ସାରଲା ପରେ ଦେଖନ୍, ଆପଣ ଆଧାର କାର୍ଡ ସଙ୍ଗେ ଯେନ୍ ଫଟୋ ଦେଇଥିଲେ, ଆପଣଙ୍କର ସୁନ୍ଦରା ଫଟୋ ଇନେ ଆସବା। ତାପରେ ଗଲା, ଏବେ ଦେଖନ୍, ଆର୍ କେତେ ଦିନ ଗଲେ ଆପଣଙ୍କର ଇ ଭଳିଆ ସିଷ୍ଟମ ଆସବା ଆଜ୍ଞା। ଇ ଆଧାର କାର୍ଡ ଫଟୋ ଆସବା, ଆର୍ ଇ ବାରକୋଡ ଆସବା। ଆର୍ 2 ଦିନ ଗଲେ ଆଧାର ନମ୍ବର ଟୋଟାଲ ନାଇଁ ଆସେ ନା। ଇଟା ଯେକୌଣସି କାମ କଲେ ଇ ବାରକୋଡକେ ସ୍କାନ କରିଦଉଛନ୍ ବୋଇଲେ ଆପଣଙ୍କର ହେଇଯିବା ଆଜ୍ଞା। ତାପରେ କାଁ କରବେ, ଇଟା ସବୁ ଡିଟେଲ ଦେଖିପାରବେ, ସବୁ ଭେରିଫାଏ କରିପାରବେ। ଆପଣଙ୍କର କାଁ କରବେ, ଇନେ ଯେନ୍ଟା କି ନିଜରଟା ଚେକ୍ ବି କରିପାରବେ, ଆପଣଙ୍କର ଆଧାର କାର୍ଡ କେନ୍ତା ଅଛେ ବୋଲିକରି। ଏନ୍ତା କରି ସବୁ ଡିଜାଇନ୍ ମାନେ ଚେକ୍ କରିପାରବେ। ଆର୍ ଗୁଟେ ଜିନିଷ୍ ମନେ ରଖୁନ୍ ଆଜ୍ଞା, ଯେନ୍ ମାନେ ରାସନ କାର୍ଡ଼ ଆନି ଯାଉଛନ୍ ରାସନ ସାମାନ, ତ ଆପଣ କାଁ ହେଇଛେ, ଆପଣ ରାସନ ସାମାନ ଆନି ଗଲା ବେଲେ ଆପଣ ଫିଙ୍ଗର ଯଦି ନେଇ ଆଉଛେ ବୋଇଲେ ଆପଣ କାଁ କରୁଛନ୍, ବାୟୋମେଟ୍ରିକ୍ ଲକ୍ କରିଥିବେ, ତ ସେଥିଲାଗି ଫିଙ୍ଗର ନାଇଁ ଆସେ। ତ ଆପଣ ଭୁଲରେ ବି ବାୟୋମେଟ୍ରିକ୍ ଲକ୍ ନାଇଁ କରବେ। ତ ଯଦି ଆପଣ ଲକ୍ କରୁଛନ୍ ବୋଇଲେ ଅଲଗା ଜାଗାନେ ଆପଣଙ୍କର ଫିଙ୍ଗରପ୍ରିଣ୍ଟ ଟୋଟାଲ୍ କାମ ନାଇଁ ଦିଏ ନ। ତାପରେ କାଁ କର୍ମା, ଆମେ ବ୍ୟାକ୍ ଅପସନ୍ରେ ବ୍ୟାକ୍ କର୍ମା। ତାପରେ ତଲକେ ଟିକେ ସ୍କ୍ରୋଲ୍ କରବେ, ଏଟା ବ୍ୟାକ୍ କରବେ, ତଲକେ ସ୍କ୍ରୋଲ୍ କରବେ, ପୁରା ଘିଚି ଆନବେ ଉପରକେ ଆଜ୍ଞା, ଉପରେ ତଲୁନ୍ ହାତ ଧରିକରି ଘିଚି ଦେବେ। ମାଇ ଆଧାର ଲେଖା ହେଇଛେ, ଦେଖୁନ୍, ଇନେ ଗୁଟେ ଲେଖା ହେଇଛେ ଅପସନ୍ ମାଇ ଆଧାର ଅପଡେଟ୍। ତ ଇନେ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରବେ, ଆପଣଙ୍କର ମୋବାଇଲରେ ଏଇ ଭଳିଆ ଆପଣକେ ଅପସନ୍ ଦେବା। ପହଲା ଅପସନ୍ଟେ ଦେଖୁନ୍, ଇନେ ଯେତ୍କି ବି ଆପଣମାନେ ଡକୁମେଣ୍ଟ ଅପଲୋଡ୍ କରୁଛନ୍, ମୁଇଁ ଯେତ୍କି ଥର ଅପଲୋଡ୍ କରିଛେ, ସବୁ ମୋରଟା ମାନେ କମ୍ପ୍ଲିଟ୍ ମାନେ ହେଇଛେ। ତ ଏବେ ଦେଖୁନ୍, ଆପଣ ଗୁଟେ ଅପସନ୍ ଦେଇଛେ ମୋବାଇଲ ନମ୍ବର ଅପଡେଟ୍, ଯେନ୍ଟା କି ଆପଣ ଇନେ ମୋବାଇଲ ନମ୍ବର ଅପଡେଟ୍ କରିପାରବେ। ଆଡ୍ରେସ୍ ଅପଡେଟ୍, ଆପଣ ଆଡ୍ରେସ୍ ବି ଯେନ୍ଟା କି ଅପଡେଟ୍ କରିପାରବେ। ନେମ୍ ଅପଡେଟ୍, ଇମେଲ୍ ଅପଡେଟ୍। ତ ଇଟା କେବଲ ଏବେ ଖାଲି ଗୁଟେ କାମ ଦଉଛେ, ମୋବାଇଲ ନମ୍ବର ଅପଡେଟ୍ଟା ଏବେ ଆପଣଙ୍କର କାମ ଦଉଛେ। ତ ଇନେ ମୋବାଇଲ ନମ୍ବର ଅପଡେଟ୍ କରିପାରବେ। ଆଡ୍ରେସ୍ ଅପଡେଟ୍ ଦେଖୁନ୍, ଏବେ ଲେଖୁଛେ "This feature coming soon", ମାନେ କିଛି ଦିନ ଗଲା ପରେ ଇଟା ହେଇଯିବା ବୋଲୁଛେ। ଆସନ୍, ମୁଇଁ ବତେଇ ଯାଉଛେ କେନ୍ତା ଆପଣମାନେ ମୋବାଇଲ ନମ୍ବର ଲିଙ୍କ୍ କରବେ। ଇନେ ଓକେ କରବେ। ଓକେ କଲା ପରେ ଦେଖୁନ୍, ଆପଣକେ 75 ଟଙ୍କା ପଡ଼ବା ଆଜ୍ଞା, 75 ଟଙ୍କା। 7ରେ 5, 75। ତାପରେ ଦେଖୁନ୍, ଆପଣକେ 30 ଦିନ ଭିତରେ ଆପଣଙ୍କର କମ୍ପ୍ଲିଟ୍ ହେଇଯା ବୋଲି କହୁଛେ। କିନ୍ତୁ ଇ ମୋବାଇଲ ନମ୍ବର ଅପଡେଟ୍ କଲେ ବୋଲେ ବେଶୀ ସେ ବେଶୀ 7 ଦିନ ଲାଗ୍ସି ଆଜ୍ଞା, 7 ଦିନ ଭିତରେ ହେଇଯାଏସି। କିନ୍ତୁ କମ୍ପାନୀ କାଏଁ କରିଛେ, 30 ଦିନ ଗୁଟେ ଆପଣକେ ଦେଇ ଦେଇଛେ ଟାଇମଟା, କିନ୍ତୁ 30 ଦିନ ନାଇଁ ଲାଗ୍ବା, ପ୍ରାୟତଃ 7 ଦିନ ଦିନେ କି ଏନ୍ତା 3 ଦିନ ଦିନେ ବି ହେଇଯାଉଛେ। ତ ପହଲା ଆପଣକେ ଦେଖୁନ୍, ଇନେ ଲେଖା ହେଇଛେ, ଆପଣକେ କାଏଁ କରବେ, ନ୍ୟୁ ମୋବାଇଲ ନମ୍ବର ଦେଇଛେ, ରିକ୍ୱେଷ୍ଟ ନ୍ୟୁ ମୋବାଇଲ କରିପାରବେ। ପହଲା ଆପଣ କାଣା ହେବା ନା, ଆପଣ ଯେନ୍ ନମ୍ବରଟା ଦେବେ, ସେ ମୋବାଇଲ ନମ୍ବରଟା ଭେରିଫିକେସନ୍ ହେବା, ତାପରେ ନିଜର ମୁହଁ ଭେରିଫିକେସନ୍ ହେବା, ତାପରେ ପେମେଣ୍ଟ କରବେ, ତାପରେ କମ୍ପ୍ଲିଟ୍ ରିକ୍ୱେଷ୍ଟ ନମ୍ବର ଗୁଟେ ରସିଦ ଗୁଟେ ପଲେଇ ଆସବା। ଆସନ୍, ଆପଣ ସାମନାରେ ମୁଇଁ ଟିକେ ଡେମୋ ହିସାବରେ କରିଦଉଛେଁ, ମତେ ଆର୍ କୌଣସି ମୋବାଇଲ ନମ୍ବର ବଦଲାବାର ନାଇଁ ନା, କେବଳ ଆପଣ ସୁବିଧା ଲାଗି କହିଦଉଛେଁ। ତାପରେ ଦେଖୁନ୍, ମୋର୍ ପୁରୁଣା ମୋବାଇଲ ନମ୍ବର ଆସଲା। ତାପରେ କାଏଁ କରମା, ଇନେ ନୂଆ ମୋବାଇଲ ନମ୍ବରଟା ଇନେ ଆପଣ ଭରିଦେବେ। ଚାଲନ୍, ଭରି ଦଉଛେଁ ଆମର ସାମନାରେ। ପୁରୁଣା ନମ୍ବର ଭରିଦେଲା ପରେ କାଏଁ କରମା, ନୂଆ ନମ୍ବର ଭରିଦେମି ଇନେ। ନୂଆ ନମ୍ବର ଭରିଦେଲା ପରେ କାଏଁ କରମା, ଇନେ ସେଣ୍ଡ OTP ଅପସନ୍ରେ ଆମେ ସିଲେକ୍ଟ କରମା। ତ ଯେନ୍ ନମ୍ବର ଦେଲେ ସେ ନମ୍ବର ଗୁଟେ ଇନେ OTP ଯିବା, ସେ OTPଟା ଇନେ ଆପଣ ଭେରିଫାଏ କରିକରି ଇନେ ଭେରିଫାଏ କରବେ। ଚାଲନ୍, ଭରି ଦଉଛେଁ OTPଟା। ତାପରେ ଦେଖୁନ୍, ଇଟା ପଲେଇ ଆସଲା, ଆମେ କାଏଁ କରମା, ଭେରିଫାଏ ଅପସନ୍ରେ ଭେରିଫାଏ କରମା। OTP ଭରିଦେଲୁ କି ନାଇଁ, ତାପରେ ଭେରିଫାଏ ଅପସନ୍ରେ ଭେରିଫାଏ କରିଦେମା। ଭେରିଫାଏ କରିଦେଇ ସାରିଲା ପରେ ଦେଖୁନ୍, ଆର୍ ଥରେ କାଏଁ ବୋଲୁଛେ, ଆପଣର ସୁନ୍ଦରା ମୁହଁକେ ଇନେ ଟିକେ ଦେଖା ବୋଲୁଛେ, ଇନେ ଆପଣ ସିଲେକ୍ଟ କରବେ। ଚାଲନ୍, ମୁଇଁ କରିଦଉଛେଁ ଇଟା। ତାପରେ ଆସବା, ଇଟା ଆପଣର ଫେସ୍, ଯେନ୍ଟା କି ଇନେ ଟିକ୍ ଚିହ୍ନା ମାରବେ, ତାପରେ ପ୍ରୋସିଡ୍ ଅପସନ୍ରେ ପ୍ରୋସିଡ୍ କରବେ। ଦେଖୁନ୍, ଇଟା ହେଇଗଲା, ଆଁଖ୍ ମିଟକେ ଦେଲି ଦୁଇ ପାର। ତାପରେ କାଏଁ କରବେ ନା, ଇନେ ଯେନ୍ଟା କି ଆପଣ ସକ୍ସେସ୍ ହେଲା ବୋଲେ, ଇନେ ଆପଣ କାଏଁ କରବେ, ପେମେଣ୍ଟ କନଫର୍ମ ଏଣ୍ଡ ପେ ଲେଖୁଛେ, ତ ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଦେଖୁନ୍, ଆପଣଙ୍କର ଏଇ ଭଳିଆ ରିଡାଇରେକ୍ଟ ହେଇଯିବା। ଆର୍ ଆପଣଙ୍କର ଦେଖୁନ୍, ଫୋନ୍ପେ, ଗୁଗୁଲ୍ ପେ ମାଧ୍ୟମରେ ଆପଣ ପେମେଣ୍ଟ ଅପସନ୍ରେ ପେମେଣ୍ଟ କରିଦେଲେ ଆପଣଙ୍କରଟା ଅଟୋମେଟିକ୍ ହେଇଯିବା। ତ ଏନ୍ତା ହିସାବେ ନିଜେ ନିଜେ ଆପଣମାନେ କରିପାରବେ ଆଜ୍ଞା। ତ ମତେ ଆପଣ କିଛି ମତେ କରବାର୍ ନାଇଁ ନା, ଯେହେତୁ ମୁଇଁ ଏବେ ବନ୍ଦ କରିଦଉଛେଁ, କାଏଁ ଯେ ମତେ ମୋବାଇଲ ନମ୍ବର ଲିଙ୍କ୍ କରି ବୋଲେ ମତେ ବହୁତ ପ୍ରକାର ଅସୁବିଧା ବି ହେବା, ତ ସେଥିଲାଗି ଇଟା ମୁଇଁ ବନ୍ଦ କରିଦଉଛେ ଆଜ୍ଞା। ତ ଏଇ ହିସାବେ ଆପଣମାନେ ନିଜେ ନିଜେ କରନ୍, ଯେନ୍ଟା କି ମୁଇଁ ଆପଣଙ୍କ ଡେମୋ ହିସାବରେ କହିଦେଲି। ଆରାମସେ ଖାଲି ପେମେଣ୍ଟ କରିଦେଲେ ଆପଣଙ୍କର କନଫର୍ମ ହେଇଗଲା, ବାସ୍ ସରଲା। ଆର୍ ଆରାମସେ ଆପଣ ନିଜର ପଇସା ବି ବଞ୍ଚିଗଲା, ନିଜର ଟାଇମ୍ ବଞ୍ଚିଗଲା, ଇଆଡ଼େ ସିଆଡ଼େ ଯିବାର ବି ନାଇଁ ନା। ତ ଏଇ ଭିଡ଼ିଓକେ ସମସ୍ତଙ୍କ ପାଖେ ସେୟାର କରିଦିଅନ୍। ତାର ସଙ୍ଗେ ସଙ୍ଗେ ଆଜ୍ଞା, ଆପଣମାନେ କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି କହେବେ, ନାଇଁ ହେଲେ ଖରାପ ଲାଗ୍ବା।